ହାତେ କାଟବାର୍ ସମ୍ଭବ ନାଇଁ ଥାଇ ବେଲେ ସେଥିର୍ ଲାଗି ମୁଇଁ ଲେଡ୍ ଭୁଲିଆ କରିକିରି କରିଛେଁ। ଆଉ ପୁରା ପେଣ୍ଟିଂ କରି ସାରଲା ପରେ କେନ୍ତା ଦିଶବା, ଚାଲ ମୁଇଁ ଆପଣମାନଙ୍କୁ ଦେଖାମି, ତାର୍ ସାଙ୍ଗେ ନୂଆ ଜାଗା ଗୁଟେକେ ବି ବୁଲେଇ ନେମି। ସଖାଲୁ ସଖାଲୁ ରନ୍ଧା ଘରେ ମୁଇଁ ବସଲିନ, ଆଉ ରନ୍ଧା ଘରେ ବସିଛେଁ ମାନେ କିଛି ଖାଇବାର୍କେ ଜରୁର ମିଲବା। ଆଉ ମତେ ଅଲରେଡ଼ି ଗରମ ଭାତ, ମୂଲା ଶାଗ୍, ଆଲୁ ଭଜା ଯେତେବେଲେ ମିଲଲା, ସାଙ୍ଗେ ସାଙ୍ଗେ ମୁଇଁ ଥାଲିକେ ଖାଲି କରିଦେଲି। ଆଉ ଯେତେବେଲେ ଦେଖିଲି 8:30 ବାଜିଥିଲା ତାଲି ସଖାଲର୍, ଆଉ ମୋର୍ ଝି ଶୁଇଥିଲା। ଏଇଟା ମୋର୍ ଡେଲି ରୁଟିନ୍ ଏ, ଯେନ୍ଟା କି ଯେତେବେଲେ ମୁଇଁ କାମ୍ ବାହାରସି ସେତେବେଲେ ମୋର୍ ଝି ଶୁଇଥିସି, ଆଉ ଯେତେବେଲେ ଘରକେ ଫିରସି ସେତେବେଲେ ବି ଶୁଇଥିସି। ଆଉ କାମ୍ ଗଲେ ଅଲରେଡ଼ି ମତେ ସେ ଠିକ୍ ସେ ଦେଖି ବି ନାଇଁ ପାରେ। ଏଇଟା ଆମର୍ ନିତିଦିନିଆ କବାର୍ ଏ, ଆଉ ଏଇଟା ଖାସ୍ କରିକିରି ବାପା ମାନକର୍ ଜୀବନରେ ଘଟସି। ତ ସାଙ୍ଗମାନେ, ମୁଇଁ ପଲଉଛେଁ ଇହାଦେ ଗୁଟେ ଭଲ୍ ପେଣ୍ଟିଂ କରି ଯାଉଛେଁ, ଆଉ ପେଣ୍ଟିଂଟା କାଣା ଏ, କେନ୍ତା ଏ, କେନ୍ ଜାଗା ଏ, ମୁଇଁ ଆପଣମାନଙ୍କୁ ଦେଖାମି। ଆର୍ ଆପଣମାନେ ଜାନିଛନ୍ କି ମୁଇଁ ଭିଡ଼ିଓରେ ନୂଆ କିଛି ୟୁନିକ୍ ସିଓର ଦେଖାସି, ଆଉ ଆଜିର୍ ପୁରା ୟୁନିକ୍ ଭିଡ଼ିଓ ଅଛେ, ଭିଡ଼ିଓକେ କଣ୍ଟିନ୍ୟୁ ଲାଗି ରହିଥୁନ୍। ଆଉ ମୁଇଁ ଯାଉଛେଁ ଆପଣଙ୍କର ଏରିଆର ଗୁଟେ ବଢ଼ିଆ ଜାଗା ଗୁଟେକେ ପେଣ୍ଟିଂ କରି ଯାଉଛେଁ। ହେଇପାରେ ଆପଣଙ୍କର ଗାଁ ପାଖେ ଥିବା, ହେଇପାରେ ଆପଣ ସେଠାନକେ କେଭେ ଯାଇଥିବେ। ହଁ ସାଙ୍ଗମାନେ, ମୁଇଁ ଅଲରେଡ଼ି ପଲେଇ ଆସଲିନ। ଦେଖୁନ୍, A1 family ଢାବାକେ, ଆଉ ଇଟା ଭେଡ଼େନରେ ଅଛେ। ଆଉ ଇଠାନେ ଆମେ କାଁ କାଣା ପେଣ୍ଟିଂ କରିଛୁଁ, କେନ୍ତା ଏ, ଇଟା ସେ ପପଙ୍ଗା ରାସ୍ତା ଯେନ୍ ଯାଇଛେ। ଆଉ ଆପଣମାନେ କେଭେ ଆସଲେ ଇଠାନେ ଅଟକିବେ, ବହୁତ ଟେଷ୍ଟି ବି ବନାସନ୍, ଆଉ ବହୁତ ବଢ଼ିଆ ଜାଗା ବି ଏ। ଇ ସବୁ ପେଣ୍ଟିଂ ମାନେ ଦେଖୁନ୍, ଆମେ ଫିଲ୍ମ ପୋଷ୍ଟର ପେଣ୍ଟିଂ ମାନେ ହେଲା, ମାନେ ଯେନ୍ଟା କି ଏପଲେଟ୍ ଆର୍ଟର କାମ ମାନେ ହେଲା, ଆଉ ବି ବହୁତ ସାରା ପେଣ୍ଟିଂ ଇଠାନେ ଆମେ କରିଛୁଁ। ସେଟା ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଦେଖାମି। ଆପଣ କମେଣ୍ଟ କରିକି ଜନାବେ କି ଆପଣଙ୍କୁ ପେଣ୍ଟିଂଟା କେନ୍ତା ଲାଗଲା। ଆଉ ଇଟା ଖାସ୍ ଆପଣମାନଙ୍କର ଲାଗି ହିଁ ପେଣ୍ଟିଂଟା କରାହେଇଛେ। ଆପଣମାନେ ଆସିକିରି ଇଠାନେ ବସିକିରି ଖାଇବେ, ଏନ୍ଜୟ ନେବେ। ଇଠାନେ ଆପଣ ବାର୍ଥଡେ ପାର୍ଟି ହେଲା, ଏନିଭର୍ସରୀ ହେଲା, ସବୁ କିଛି ଇଠାନେ ମନେଇ ପାରବେ। ଆଉ ପୁରା ଫୁଲ୍ଲି AC ଅଛେ, ଆଉ ବହୁତ ବଢ଼ିଆ ଖାସ୍ ଜାଗା ଏ। ଇଟା ଆଗରୁ ଏନ୍ତା ନାଇଁ ଥାଇ, ଇ ସବୁ ପେଣ୍ଟିଂ ମାନେ ଆମକୁ ଇଠାନେ କରବାର୍କେ ପଡ଼ିଛେ। ତ ସାଙ୍ଗମାନେ, ଭିତରର୍ ପେଣ୍ଟିଂ ମାନେ ତ ସବୁ ଦେଖିଲେ, ଆପଣମାନଙ୍କୁ କେନ୍ତା ଲାଗଲା ନିହାତି ହିସାବେ କମେଣ୍ଟରେ ଜଣାବେ। ଆଉ ବି ଯଦି ଏନ୍ତା ପେଣ୍ଟିଂ କାମ ଅଛେ ବେଲେ ଆପଣ ଆମକୁ କଲ୍ କରିପାରବେ। ମୋର୍ ନମ୍ବର ଅଲରେଡ଼ି ମୁଇଁ ଆପଣଙ୍କୁ ସ୍କ୍ରିନ୍ରେ ଦେଇ ଦଉଛେଁ। ଯେକୌଣସି ବି ପେଣ୍ଟିଂ କାମ ପଡ଼ୁ, ଆପଣ ଆମକୁ କଲ୍ କରିକିରି ଜନେଇ ପାରବେ, ଡାକି ପାରବେ। ଆମେ ନିଶ୍ଚିତ ହିସାବରେ ଆପଣଙ୍କର ସେବାରେ ଆମେ ଆପଣଙ୍କର ପାସ୍କେ ଯିମୁ। ଆଉ ଇ ପେଣ୍ଟିଂଟା ଢାବାର ଓନର୍ ଆଜ୍ଞାକର୍ ତାକର୍ ଫରମାଇଶ ଥିଲା। ଆଉ ଇଠାନେ ଗୁଟେ ଗରିଲା ପେଣ୍ଟିଂ କରାହଉଛେ। ଆଉ ମୁଇଁ ତାର୍ ଆଉଟଲାଇନ୍ ବନଉଛେଁ। ଆଉ ଟିକେ ବଡ଼୍ କାନ୍ଥି ଏ, ସେଥିର୍ ଲାଗି ବୋଲି ଲହପେ ନାଇଁ ହେବା ଯେ ମୁଇଁ ଇନ ବାଡ଼ି ଗୁଟେ ୟୁଜ୍ କରିକରି ତାର୍ ଆଉଟଲାଇନ୍ ବାହାର କରିକରି ଏବେ ପେଣ୍ଟିଂକେ ଷ୍ଟାର୍ଟ କରିଦେମୁ। ପେଣ୍ଟିଂ ଅଲରେଡ଼ି ହେଇଗଲାନ 50%, ଆଉ ବେଶୀ ନାଇଁନ। ଆଉ ଲାଷ୍ଟକେ ତାର୍ ବ୍ୟାକଗ୍ରାଉଣ୍ଡ ଲାଲ୍ କଲର୍ କରବାର୍କେ ପଡ଼ଲା, କାଁ ହେଲେ ବେଲେ ତାକର୍ ଆଗରୁ ଯେନ୍ ଲୋଗୋଟା ଆଉ ଯେନ୍ ପୋଷ୍ଟରଟା ବନେଇଛନ୍, ସେଟା ବି ରେଡ଼୍ କଲର୍ ଏ, ସେଥିର୍ ଲାଗି ବୋଲିକିରି ଆମକୁ ଇନ ରେଡ଼୍ କଲର୍ ବ୍ୟାକଗ୍ରାଉଣ୍ଡ ଦେବାର୍କେ ପଡ଼ିଛେ। ତ ସାଙ୍ଗମାନେ, ଆଉ ଏକଲା ତ ଏଇ ସବୁ କାମ ମାନେ ନାଇଁ ହୁଏ କରି, ସେଥିର୍ ଲାଗି ବୋଲିକିରି ମୋର୍ ସାଙ୍ଗେ ସବୁବେଲେ ଗୁଟେ ବଢ଼ିଆ ଦୋସ୍ତ ଦୁଇଟା ସବୁବେଲେ ମୋର୍ ସାଙ୍ଗେ ଥିସନ୍, ଆଉ ଆମେ ସମସ୍ତେ ମିଶିକରି କାମ କରସୁଁ, ଯେନ୍ ଦିନୁ ଆମେ ଆର୍ଟ କଲେଜରୁ ପାସ୍ ଆଉଟ୍ ହେଇଗଲୁନ। ଖାସ୍ କରିକିରି କମଲ ଆଉ ମୋର୍ ସାଙ୍ଗେ ଅଛନ୍ ଇଆଡ଼େ ରଞ୍ଜିତ। ଆମେ ତିନି ଜଣ ପ୍ରାୟ ସବୁ କାମକେ ଯାଏସୁଁ ମିଶିକରି ଆଉ ମିଶିକରି କରସୁଁ। ଏବେକା କମଲ ଇହାଦେ ସେଥିରେ ପୁରା ରଙ୍ଗ ଭରି ଭରା କରି ସେଟା ଇଟା କରିଦେବେ। ମୁଇଁ ଫେର୍ ଭିତରର୍ ଆଉ ବି କେତେ କେତେଟା କାମ ମାନେ ରହିଛେ ଯେ ତାଲି, ସେ କାମ ମାନେ କରମି ତାଲି। ଆଉ ଇ କାମ କମ୍ପ୍ଲିଟ୍ ହେଲା ପରେ ମୁଇଁ ଆପଣମାନଙ୍କୁ ଦେଖାମି, ଭିଡ଼ିଓରେ କଣ୍ଟିନ୍ୟୁ ବନେଇ ରହିଥନ୍। ଆଉ କେନ୍ତା ଲାଗଲା ନିହାତି ହିସାବେ କମେଣ୍ଟ କରବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଆଉ ଖାସ୍ କରିକି ହଁ କହିଦଉଛେଁ, ଇ ଢାବାଟା ଆପଣ ଭେଡ଼େନ୍, ଯେନ୍ଟା କି ପପଙ୍ଗାକେ ସିଆଡ଼େ ଯେନ୍ ଯାଏସନ୍ ପାହାଡ଼ ଆଡ଼କେ, ଠିକ୍ କନମୁରାନ୍ ଠାନେ ଅଛେ ଭେଡ଼େନ୍ରେ। ଆଉ ଇଠାନ୍କେ କେଭେ ବୁଲି ଆସୁନ୍, ବହୁତ ମଜା ଲାଗ୍ବା ଆଉ ବଢ଼ିଆ ବଢ଼ିଆ ଖାଇବାର୍ ଜିନିଷ୍ ବି ମିଲସି।